ଏପିସୋଡ ନେ ଆମେ ଦେଖିଥିନୁ ଟେହେନି ଗୁଟେ ପ୍ୟାଲେସ ଏନ୍ତା ଜାଗାକେ ଯାଇଥିଲା। ସେ ଜାଗାନେ ସେ ସୁଜିଆନ ଆର୍ ଶ୍ୟାମକେ ୟାଦ କରୁଥିଲା। ଆର୍ ଆମେ ଜାନି ପାରସୁଁ ଯେ ଅସଲି ନେ ସୁଜିଆନ ଡ୍ରାଗନ ଗଡ ଥିଲା, ଯେନ୍ ହମେଶା ହଙ୍ଗମେନ ର ସାଙ୍ଗେ ରହୁଥିଲା ଆର୍ ତାକେ ପ୍ରୋଟେକ୍ଟ କରୁଥିଲା। ତା ପଛେ ଟେହେନିଉ ସେନର ଫର୍ମେସନ କେ ଓପେନ କରସି ଆର୍ ସେ ଭିତରକେ ପଲେଇ ଯାଇସି। ତାପରେ ଆମକେ ସେ ଜାଗାନେ ହେଭେନ ର ଏନ୍ତା ଗୁଟେ ମିଷ୍ଟେରିୟସ ଜାଗା ଦେଖା ଯାଇସି, ଯାହାକେ ଡ୍ରାଗନ ପୋଲ ଟମ୍ବ କୁହାଯାଇସି। ଟେହେନିଉ ସିଆଡ଼େ ଦେଖବାର ଲାଗି ବେଶୀ ଦୁଖୀ ହେଇଯାଇସି ଆର୍ ସେ କହେସି, "ମକେ ମାଫ କରିଦେବ।" ତାପରେ ତାକେ କେନ୍ ପଚରାସି, "ତମେ ଇ ଜାଗା କେନ୍ତା କରି ଆସିଗଲ?" ତା ପଛେ ଟେହେନିଉ କେ ଗୁଟେ ଡ୍ରାଗନ ଦେଖେଇ ଦେସି, ଅସଲି ନେ ସେଟା ଶ୍ୟାମ ରହିସି। ତାକେ ଦେଖିକରି ଟେହେନିଉ ତୁରନ୍ତ ତାର ପାଖକେ ପଲେଇ ଯାଇସି। ତାପରେ ଶ୍ୟାମ କହେସି, "ମୁଇଁ ତୋକେ ଜାଣା ପଚରାଲି, ତୁଇ ସେ ତାର ଜବାବ ଦେ, ନାଇଁ ତ ମୁଇଁ ତୋର ସୋଲ କେ ଏବେ ଡିଷ୍ଟ୍ରୟ କରିଦେମି।" ତାପରେ ସେ ଜାଗାକେ ସୁଜିଆନ ଆସି ଯାଇସି, ସେ ଶ୍ୟାମର ଏଲ୍ଡର ବ୍ରଦର ଥିସି। ଆର୍ ଟେହେନିଉ କେ କହେସି, "ତମେ ଡର ମତ," ଆର୍ ସୁଜିଆ କେ ହୁରସି। ଆର୍ ଟେହେନିଉ କେ କହେସି, "ତମେ ଦୁଖୀ ନାଇଁ ହୁଅ ଆର୍ ଆମର କିଛି ସୱାଲର ଜବାବ ଦିଅ, ଆର୍ ତୋକେ ଆମେ କିଛି ନୁକସାନ ନାଇଁ ପହଞ୍ଚଉ।" ପରେ ଟେହେନିଉ ଇ ଦୁଇ ଲୋକକେ ଦେଖି ବେଶୀ ଖୁଶ ହେସି ଆର୍ ତାକର ସୱାଲର ଜବାବ ଦେବାର ଲାଗି ରେଡି ହେଇଯାଇସି। ତାପରେ ସୁଜିଆନ ପଚରାସି, "ଏବେ ତିଆନଫା କଣ୍ଟିନେଣ୍ଟ କେନ୍ତା ଦିଖୁଛେ?" ପରେ ଟେହେନିଉ କହେସି, "ତମେ ଦୁଇ ଲୋକ ସକ୍ସେସଫୁଲି ଇଟାକେ ବଚେଇ ଦେଲ, କିନ୍ତୁ ଇ ଜାଗା ଏବେ ବହୁତ କମ୍ପ୍ଲିକେଟେଡ ହେଇଯାଇଛେ।" ସୁଜିଆନ କେ ଏବେ ତକ ବିଶ୍ୱାସ ନାଇଁ ହେବା ଯେ ଗୋଟେ ମନୁଷ୍ୟ ଇ ଫର୍ମେସନ ନୁ ଭିତରକେ ଆସି ଯାଇଛେ। ତାପରେ ଶ୍ୟାମ କହେସି, "ଇ ମୋର ସୱାଲର ଜବାବ ନାଇଁ ଦେବାର ତ, ଆମକେ ଇତାକେ ତୁରନ୍ତ ହି ମାରିଦେବା କଥା।" ପରେ ଟେହେନିଉ ଶ୍ୟାମ କେ କହେସି, "ତମେ ଆଜ ବି ନାଇଁ ବଦଲିବା, ଆର୍ ତମର ନେଚର ଏବର ତକ ବି ଆଗର ଯେନ୍ତା ହି ଅଛେ, ଆର୍ ତମକେ ତମର ବଡ ଭାଇ ନୁ ଶିଖବା କଥା। କିଛି ସିଚୁଏସନ ନେ ବି ତମେ ଶାନ୍ତ ରହି ପାରବ।" ଇ କଥା ଶୁନି ସୁଜିଆନ ଆର୍ ଶ୍ୟାମ ହେରାନ ହେଇଯାଏସନ୍। ଟେହେନିଉ କେ ପଚରାସନ୍, "ତୁଇ କେନ୍?" ତାପରେ ଟେହେନିଉ କହେସି, "ଆଜ୍ ନୁ ବେଶୀ ସମୟ ପରେ ହଙ୍ଗ ଫ୍ୟାମିଲି ଭିତରେ ଗୋଟେ ଗଡ ଥିଲା, ଯେନ୍ କି ଦୁଇଟା ଡ୍ରାଗନ କେ ଆନିଥିଲା, ଆର୍ ସେ ଡ୍ରାଗନ ତାର ସାଙ୍ଗେ ତାର ମରବା ତକ ସାଥ ଦେଲେ, ଆର୍ ସିନସିଆନ ଗଡ ଆର୍ ସିଆନ ଗଡ ଜବ ତକ ସେ ଲୋକ କେ ମାରି ନି ଦେଲେ, ସେ ଲୋକ ତବ ତକ ତାକର ସାଙ୍ଗେ ଥିଲେ। ସିନସିଆନ ନେ ଡିମନ ଡ୍ରାଗନ ଗଡ ଆର୍ ଡ୍ରାଗନ ଗଡ କେ ଗଡ ରିଲମ ଭିତରେ କେଦ କରି ଦେଇଥିଲା। ଇ ଦୁଇ ଲୋକ ଆର୍ ଗୋଟେ ପାର ଜନ୍ମ ନାଇଁ ନି ପାରେ।" ତାପରେ ଟେହେନିଉ ଇମୋସନାଲ ହେଇକରି ସୁଜିଆନ ଆର୍ ଶ୍ୟାମ କେ ପଚରାସି, "ତମେ ଦୁଇ ଲୋକ ଏବର ତକ ବି ମକେ ନାଇଁ ଚିହ୍ନବାର ତାଲ?" ତାପରେ ଦୁଇ ଲୋକ କାନ୍ଦି କରି କହେସନ୍ ଯେ, "ତମେ ଆମର ମାଷ୍ଟର ଅଛ।" ସେ ଦୁଇ ଲୋକ କହେସନ୍, "ଆମେ କିଛି କାମର ନାଇଁସନ୍, ଆମେ ଦୁଇ ଲୋକ ଆମର କ୍ଲାନ କେ ବି ବଚେଇ ନାଇଁ ପାରି ଆର୍ ତମକେ ବି।" ଟେହେନିଉ କହେସି, "ତମେ ଦୁଇ ଲୋକ କାନ୍ଦବାଟା ବନ୍ଦ କର ଆର୍ ମକେ କହ ପହଲେ ଆଗେ କାଣା ହେଇଥିଲା। ତମେ ଦୁଇ ଲୋକ ଗଡ ରିଲମ ନେ କେଦ ନାଇଁ ଥେଇ, ଆରେ ତମେ ଇ ତିଆନଫା ମାଉଣ୍ଟେନ ନେ କାଣା କରୁଛ?" ପରେ ଟେହେନିଉ ଇ ଦୁଇ ଲୋକ କେ ଟଚ୍ କରସି ଆର୍ ହେରାନ ହେଇଯାଇସି କି ଦୁଇ ଲୋକ ଡ୍ରାଗନ ସୋଲ ଏବେ ବେଶୀ କମଜୋର ହେଇଯାଇଛେ। ପରେ ସୁଜିଆନ କହେସି, "ମୁଇଁ ମରବା ଆଗରୁ ମୋର ମାଷ୍ଟର କେ ଦେଖିଲି, ହେଥିର୍ ଲାଗି ଇଟା ମୋର ଲାଗି ଖୁବ୍ ବଡ କଥା ଅଛେ।" ପରେ ସୁଜିଆନ କହେସି, "ଇଟା ସବୁ ସିନସିଆନ ଆର୍ ସିଆନ ର ସାଜିଶ ଥିଲା।" ତାପରେ ଟେହେନିଉ ଇ ଲୋକ କେ ସବୁ କଥା କହେବା ଲାଗି କହେସି। ସୁଜିଆନ କହେସି, "ଦୁଇଟା ସୁପ୍ରିମ ତମକେ କର୍ସ ଦେଇଥିଲେ, ସିନସିଆନ ଆମର ଦୁଇ ଲୋକ କେ ଗଡ ରିଲମ ନେ କେଦ କରି ଦେଇଥିଲା। ଏ ଦୁଇ ଲୋକ ତିଆନଫା କଣ୍ଟିନେଣ୍ଟ କେ ଡିଷ୍ଟ୍ରୟ କରବା ଲାଗି ବହୁତ ଗଡ ମାନକେ ପଠେଇଥିଲେ। ତ ଆମେ ଦୁଇ ଲୋକ ଫର୍ମେସନ ବ୍ରେକ୍ କରବା ଲାଗି ବହୁତ କୋଶିଶ କଲୁ। ସେ ଲାଗି ଆମେ ଦୁଇ ଲୋକ ବେଶୀ ଜଖମୀ ହେଇଗଲୁ। ଆମେ ଆମର ଟିମ୍ କେ ଲିଡ୍ କରି କରି ଗଡ ମାନକର ସାଙ୍ଗେ ଫାଇଟ କଲୁ। ସେ ଫିଲ୍ଡ ନେ ଗଡ ର ସାଙ୍ଗେ ଆମର ଯେତେ ବି ସାଥୀ ଥିଲେ ସବ୍ ମରିଗଲେ। ସେ ବ୍ୟାଟଲ ନେ ଆମର ସୋଲ ବେଶୀ ଜଖମୀ ହେଇଯାଇଥିଲା। ସେଥିର୍ ଲାଗି ଆମେ ଇ ଜାଗାକେ ଆସିଗଲୁ।" କଥା ଜାନି ଟେହେନିଉ କେ ବେଶୀ ଦୁଃଖ ହେସି। ସେଥିର୍ ଲାଗି ସେ ଦୁଇଟା ସୁପ୍ରିମ କେ ଦର୍ଦନାକ ତରିକା ନେ ମାରବାର ଡିସାଇଡ କରସି। ସୁଜିଆନ କହେସି, "ଇତାର ଆଲାବା ଆର୍ ଗୋଟେ କଥା ଅଛେ, ଇଟା ଜାନବା ଲାଗି ତମେ ବେଶୀ ଦୁଖୀ ନାଇଁ ହବ।" ତାପରେ ସେ ଟେହେନିଉ କେ କହେସି, "ତମର ସବୁ ଗଡ ସାଥୀ ମାନେ ମରି ଯାଇଛନ୍।" ତାପରେ ଟେହେନିଉ ଆର୍ ବେଶୀ ପରେଶାନ ହେଇଯାଇସି। ତାପରେ ସେ କହେସି, "ଇନସାନ ସେ ଜାଗାକେ ଗଡ ବ୍ୟାଟଲ ଫିଲ୍ଡ ଆର୍ ଇମୋର୍ଟାଲ ଲ୍ୟାଣ୍ଡ କେ ଜାନସନ୍, ସେ ଜାଗା ନେ ସବୁ ଗଡ ପଡିଥିଲେ।" ପରେ ଦୁଇଟା ଡ୍ରାଗନ ଗଡ କହେସନ୍, "ତମେ ଦୁଇଟା ସୁପ୍ରିମ କେ ଆମର ବଦଲା ଜରୁରୀ ନେବ।" ପରେ ଟେହେନିଉ କହେସି, "ମୁଇଁ ସେ ଲୋକ କେ ନାଇଁ ଛାଡ଼େ।" ପରେ ସୁଜିଆନ କହେସି, "ତମର ହଙ୍ଗମେନ ତରବାଲ ଇ ତିଆନଫା କଣ୍ଟିନେଣ୍ଟ ଭିତରେ ଅଛେ। ଏଟା ଜୁ ହୁଆଙ୍ଗ ଗଡ ଜାନୁଥିଲେ, ତମର ପୁନର୍ଜନ୍ମ ଇ କଣ୍ଟିନେଣ୍ଟ ନେ ହିଁ ହେବା। ଏଥିଲାଗି ସେ ଲୋକ ତମର ତରବାଲ କେ ଇ ଜାଗା ନେ ହିଁ ଛାଡ଼ି ଦେଲେ କି ଗୋଟେ ଦିନ ତମେ ଖୋଜି ପାରବ।" ତାପରେ ଟେହେନିଉ କହେସି, "କେନ୍ ଦିନେ ମୁଇଁ ଜରୁର ସେଟା ଖୋଜମି।" କହେସି, "ଇ ସବୁ ମୋର ଲାଗି ଏଖାନ ହେଇଛେ, ମୋର ଲାଗି ଏତକି ଲୋକର ଜୀବନ ପଲେଇ ଗଲା।" ତାପରେ ସୁଜିଆନ କହେସି, "ତମକେ ଇ କଥାର ଲାଗି ନିଜକେ ବ୍ଲେମ ନାଇଁ କରବା କଥା କି ଇନେ ତମର କିଛି ଗଲତି ନାଇଁ ନେ। ଆର୍ ତିନଟା ସୁପ୍ରିମ ଭିତରେ ତମର ରେପୁଟେସନ ସବକରନୁ ବେଶୀ ଥିଲା। ସବୁ ଲୋକ ତମକେ ବହୁତ ଭଲ ବୋଲୁଥିଲେ, ପସନ୍ଦ କରୁଥିଲେ।" ଟେହେନିଉ କହେସି, "ଫିର୍ ବି ମୁଇଁ ତମେ ଦୁଇ ଲୋକକେ ନାଇଁ ବଚେଇ ପାରି।" ପରେ ଟେହେନିଉ କହେସି, "ତମେ ଦୁଇ ଲୋକ କେବର ତକ୍ ସର୍ଭାଇଭ କରି ପାରବ?" ସୁଜିଆନ କହେସି, "ଯଦି ଆମେ ଇ ହେଭେନଲି ପ୍ୟାଲେସ ଭିତରେ ରହିଲେ ଆର୍ 3 ସାଲ ତକ୍ ସର୍ଭାଇଭ କରି ପାରମୁ। ଇ ଜାଗାନୁ ନିକଲିଲେ ଆମେ ଗୋଟେ ଦିନ ବି ସର୍ଭାଇଭ ନାଇଁ କରି ପାରୁ।" ସୁଜିଆନ ଟେହେନିଉ କେ କହେସି, "ଆମେ ଦୁଇ ଲୋକ ହେଭେନ ତକ୍ ତମକେ ଫଲୋ ନାଇଁ କରି ପାରୁ।" ସେ କହେସି, ଫିର୍ ବି ମୁଇଁ ମୋର୍ ବଚଲାର୍ ଆଖରି ଷ୍ଟ୍ରେନ୍ଥ ଦ୍ୱାରା ତମର୍ ମଦତ କରବାକେ ଚାହୁଛେଁ। ମୁଇଁ ଦୁଇଟା ମନଷ୍ଟରକେ ଆନମି ଆର୍ ତାକର୍ ଫିଜିକକେ ଚେଞ୍ଜ କରମି। ସେ ଲୋକ୍ ସବୁ ଟାଇମ୍ ତମର୍ ସାଥେ ରହେବେ ଆର୍ ତମକେ ପ୍ରୋଟେକ୍ଟ କରବେ। ଶ୍ୟାମୋ ବି କହେସି, ବଡ ବ୍ରଦରର କଥା ସତ୍ ଅଛେ। ଇ ଦୌରାନ ଆମେ ଆମର୍ ଲେଗେସିକେ କଣ୍ଟିନ୍ୟୁ ରଖମୁ। ସେ ଦୁଇଟା ମନଷ୍ଟର ହେଭେନ ନେ ତମର୍ ଫାଇଟ୍ କରବାର୍ ଲାଗି ହେଲ୍ପ କରବେ। ଟେହନୁ କହେସି, ମୋର୍ ନେ ଫାର୍ଷ୍ଟ ନୁ ହିଁ ଗୋଟେ ବିଷ୍ଟ ଅଛେ। ସେ ଦାତୋକେ ତାର୍ ପାସ୍କେ ଆନସି। ତ ଦାତୋ ଟିକେ ଘବରାସି। ଟେହନୁ ତାକେ କହେସି, ତମକେ ଡରବାର କିଛି ଜରୁରୀ ନାଇଁ ସେନ। ଇ ଦୁଇ ଲୋକ୍ ତମକେ ହର୍ଟ ନାଇଁ କରେ। ଶ୍ୟାମୋ କହେସି, ଏବେ ବି ଗୋଟେ ଲୋକର କମି ଅଛେ। ତ ଟେହନୁ ତାକେ ଡିମନ ମଙ୍କିର କଥା କହେସି। ତ ଶ୍ୟାମୋ ତୁରନ୍ତ ହି ତାକେ ଆନି ଯାଇସି। ସେ ଜାଗାନେ ଡିମନ ମଙ୍କି ଗୋଟେ ଜାଗାନେ ବସିଥିସି। ତାକେ ଶ୍ୟାମୋ ଜଲଦି କରି ହେଭେନଲି ପ୍ୟାଲେସକେ ଆନି ପାରସି। ପରେ ଡିମନ ମଙ୍କି ଟେହନୁକେ ଦେଖସି ଆର୍ କହେସି, ଛୋଟ ଇନସାନ, ତୁଇ ଇ ଜାଗାନେ କାଣା କରୁଛୁ? ଶ୍ୟାମୋ ଡିମନ ମଙ୍କିକେ ହୁରସି ଆର୍ କହେସି, ତୋର ହିମ୍ମତ କେନ୍ତା ହେଲା ମୋ ମାଷ୍ଟର ସାଙ୍ଗେ ଏନ୍ତା କରି କଥା ଲାଗୁଛୁ? ଇଟା ଶୁନି ଡିମନ ମଙ୍କି ହେରାନ ହେଇଯାଇସି। ପରେ ଟେହନୁ ଶ୍ୟାମୋକେ ଡିମନ ମଙ୍କିକେ ଡରାବାର ଲାଗି ମନା କରସି। ପରେ ଟେହନୁ ଡିମନ ମଙ୍କିକେ ଠିଆ ଉଠବା ଲାଗି କହେସି। ଡିମନ ମଙ୍କିର ହିମ୍ମତ ନାଇଁ ହଉଥାଇ। ପରେ ଶ୍ୟାମୋ କହେସି, ତୁଇ ଯଦି ଏବର ତକ୍ ଠିଆ ନାଇଁ ଉଠଲୁ ବଲେ ମୁଇଁ ତୋକେ ମୋର୍ ଷ୍ଟୁଡେଣ୍ଟ ସ୍ୱୀକାର ନାଇଁ କରେ। ଇଟା ଶୁନି ଡିମନ ମଙ୍କି ଆର୍ ପାରି ହେରାନ ହେଇଯାଇସି। ତାକେ ବିଶ୍ୱାସ ନାଇଁ ହୁଏ କି ଶ୍ୟାମୋ ତାକେ ଗୁଟେ ଷ୍ଟୁଡେଣ୍ଟ ବନାବାକେ ଯାଉଛି। ପରେ ଟେହନୁ ତାକେ କହେସି, ଇଟା ସବୁ ସତ୍ ଅଛେ। ଡିମନ ମଙ୍କି ବେଶୀ ଖୁସ୍ ହେଇଯାଇସି। ଶ୍ୟାମୋର ଷ୍ଟୁଡେଣ୍ଟ ବନବା ଲାଗି ରେଡି ହେଇଯାଇସି। ପରେ ଡିମନ ମଙ୍କି ଆର୍ ଦାତୋର ଦୋସ୍ତି ହେଇଯାଇସି। ପରେ ସୁଜିଆନ ବି ଦାତୋକେ ପଚରାସି ତ ଦାତୋ ବି ରେଡି ହେଇଯାଇସି ତାର ଷ୍ଟୁଡେଣ୍ଟ ବନବାର ଲାଗି। ତାପରେ ସୁଜିଆନ କହେସି, ମୋର୍ ମାଷ୍ଟର ଭଲେ ଏବେ ଫେଟଲ ସୋଲ ରିଙ୍ଗ ନେ ଅଛନ୍, ତାକର୍ ପାୱାର କମ୍ ଅଛେ, ଲେକିନ୍ ଇଟା ସବୁ ଟେମ୍ପୋରାରୀ ଅଛେ। ଅସଲି ନେ ମୋର୍ ମାଷ୍ଟର ହଙ୍ଗମେନ ସୁପ୍ରିମ ଅଛନ୍। ତାପରେ ସେ ଦାତୋର ନାମ ଲୟନ ଡ୍ରାଗନ ଗଡ ରଖସି। ଆର୍ ସେ ଦାତୋକେ କହେସି, ହର ହାଲତ ନେ ତମକେ ମାଷ୍ଟରକେ ପ୍ରୋଟେକ୍ଟ କରବାକେ ହେବା। ପରେ ଶ୍ୟାମୋ ଡିମନ ମଙ୍କିକେ କହେସି, ତୁଇ ଗୁଟେ ଧୂର୍ତ୍ତ ପ୍ରାଣୀର ମଙ୍କି ଅଛୁ। ହେଥିର୍ ଲାଗି ସେ ଡିମନ ମଙ୍କିକେ ଟେହନୁ ସାଙ୍ଗେ ସୋଲ କଣ୍ଟ୍ରାକ୍ଟ ସାଇନ କରାସି। ସେ ଡିମନ ମଙ୍କିକେ କହେସି, ମୋର୍ ମାଷ୍ଟର ଦୁଇଟା ସୁପ୍ରିମ ସାଙ୍ଗେ ଫାଇଟ୍ କରବେ। ମୋର୍ ମାଷ୍ଟର ଦୁଇଟା ସୁପ୍ରିମ ସାଙ୍ଗେ ଫାଇଟ୍ କରବେ, ତ ତମକେ ତାକର୍ ହର୍ କଦମ ନେ ସାଥ ଦେବାକେ ହେବା ଆର୍ ପ୍ରୋଟେକ୍ଟ କରବାକେ ହେବା। ତ ଶ୍ୟାମୋ ଡିମନ ମଙ୍କିକେ ହେଭେନ ଡିଷ୍ଟ୍ରକ୍ସନ ଡିମନ ମଙ୍କି ନାଁ ଦେସି। ତ ଟେହନୁ ଇ ଦୁଇଟା ଡ୍ରାଗନର ହରକତକେ ଦେଖି ବେଶୀ ଇମୋସନାଲ ହେଇଯାଇସି। ସେ ଲୋକ୍ ମଲାକେ ବି ତାକର୍ ମାଷ୍ଟରକେ ପ୍ରୋଟେକ୍ଟ କରୁଛନ୍। ସେ ଲୋକ୍ ମରି କରି ବି ତାକର୍ ମାଷ୍ଟରର ହେଲ୍ପ କରବା ଲାଗି ଚିନ୍ତା କରୁଛନ୍। ଓ ସବକର୍ ଆଗେ ଶ୍ୟାମୋ ଇନୁ ଯିବାର ଡିସାଇଡ କରସି। ଆର୍ ସେ ଟେହନୁକେ କହେସି, ଏବର ତକ୍ ବି ଡ୍ରାଗନ ଡିମନର କିଛି ଲୋକ୍ ଜିନ୍ଦା ଅଛନ୍, ଆର୍ ସେ ଲୋକ୍ ମୋକେ ଫଲୋ ନାଇଁ କରେ। ତ ତମେ ଯେବେ, ଆର୍ ମୁଇଁ ଗ୍ୟାରେଣ୍ଟି ଦଉଛେଁ, ଯେବେ ତମେ ଗଡ ରିଲମକେ ଯିବ, ତମର ଗୋଟେ କମାଣ୍ଡ ନେ ସେ ଲୋକ୍ ହେବାକେ ଆର୍ ମରବାକେ ରେଡି ହେବେ। ତାପରେ ଟେହନୁ କହେସି, ଶ୍ୟାମୋ, ମୁଇଁ ତୋକେ ସବୁଦିନ ଲାଗି ସୋର ରଖମି। ଆର୍ ସେ ଡିମନ ମଙ୍କିକେ କହେସି, ମୁଇଁ ମୋର୍ ପାୱାର ତୋର୍ ଭିତରେ ଟ୍ରାନ୍ସଫର କରବାକେ ଯାଉଛେଁ, ହେଥିର୍ ଲାଗି ତମେ କେତେ ବର୍ଷର ଲାଗି ଶୁଇଥିବ ଆର୍ ତମର୍ ଜନ୍ମ ହେବା, କିନ୍ତୁ ତମେ ସବୁବେଲେ ମାଷ୍ଟର ଲାଗି ଲୟାଲ ଥିବ। ତାପରେ ଶ୍ୟାମୋ ଡିମନ ମଙ୍କିକେ ତାର୍ ପାୱାର ଟ୍ରାନ୍ସଫର କରିଦେସି। ଇ ସମୟ ନେ ଡିମନ ମଙ୍କିକେ ବହୁତ ପେନ୍ ହଉଥିସି ଆର୍ ଲାଷ୍ଟ ନେ ସେ ବେହୋଶ ହେଇଯାଇସି। ଇତାର ନେକ୍ସଟ ପାର୍ଟ ବି କିଛି ଟାଇମ ପରେ ଅପଲୋଡ ହେବା, ତ ଚ୍ୟାନେଲକେ ସବସ୍କ୍ରାଇବ କରିଦିଅ।